ଆଏଜ୍ କା ଏନ୍ତା କାଣା ହେସି ଯେ ଆମେ ତିଲଡେଗା ପଞ୍ଚାୟତ ଅଫିସ୍ କେ ସମସ୍ତେ ଆସିଛୁଁ, ଆଉ ଇ ମେଡିକାଲ ଭ୍ୟାନ୍ ଟା କାଁ ହେଲା ଯେ ନେକେ ଲାଗିଛେ ଆଉ ସମସ୍ତେ ଏକଠନିଆ ହେଇଛନ୍। ତ ସବୁ ଜାନମା ଚଲ ଭିଡିଓ କେ ଆଗକେ ଦେଖଲା ପରେ। ସମସ୍ତଙ୍କୁ ଜୁହାର ଆଉ କେନ୍ତା ଅଛ? ମୁଇଁ ସୁନୀଲ। ତ ଆଏଜ୍ ଆସିଛୁଁ ଆମେ ଆଦିବାସୀ ନୃତ୍ୟ ପରିବେଷଣ କରବାର୍ ଲାଗି ତ ତିଲଡେଗା ପଞ୍ଚାୟତ ଅଫିସ୍ କେ। ଆଏଜ୍ କା ଇନେ ବ୍ଲଡ୍ ଡୋନେସନ୍ କ୍ୟାମ୍ପଟେ ଥିଲା ଆଉ ବ୍ଲଡ୍ ଡୋନେସନ୍ ହଉଥିଲା, ତ ଆମେ ଆସିଛୁଁ ତିଲଡେଗା ପଞ୍ଚାୟତ ନେକେ। ପହଲା ତ ଇନେ ଯେ ବି ବ୍ଲଡ୍ ଡୋନେସନ୍ କରବା, ତାକେ ରେଜିଷ୍ଟ୍ରେସନ୍ କରବା ଲାଗି ପଡୁଥିଲା ଆଉ ନମ୍ବର ନେଇକେ ପଡୁଥିଲା। ତାର୍ ପରେ ବ୍ଲଡ୍ ଦେଇ ସାରଲା ପରେ କିଛି ଟାଇମ୍ ଥିକେ ସେନେକେ ସାର୍ଟିଫିକେଟ୍ଟେ ଦିଆ ହଉଥିଲା। ବ୍ଲଡ୍ ଡୋନେସନ୍ କରଲେ ଜୀବନରେ ବହୁତ ପୁଣ୍ୟ ମିଲସି ଆଉ ବହୁତ ସାହାଯ୍ୟ ମିଲସି। ତ ତଥାପି ଯାହାକେ ବି ଯେନେ ବି ସୁଯୋଗ ମିଲଲା, ଯେନ୍ତା ହେଲେ ବ୍ଲଡ୍ ଡୋନେସନ୍ କରବ। କିଛି ଟାଇମ୍ ହେଲା ପରେ ଆମର ଉପବାଚସ୍ପତି ଭବାନୀ ଶଙ୍କର ଭୋଇ ଆଇଯାଇଛନ୍, ତାକେ ଆମେ ସ୍ୱାଗତ କରତେ ଆନସୁଁ। ଇଟା ସ୍ୱାଗତରେ ପୁରା ଆଦିବାସୀ ନୃତ୍ୟ ପରିବେଷଣ ବି ଚାଲିଛେ, ଆଉ ସ୍ୱାଗତମ ଚାଲିଛେ, ହରିବୋଲ ଚାଲିଛେ। ସ୍ୱାଗତମ ସରଲା ପରେ ଆମର ଉପବାଚସ୍ପତି ଭବାନୀ ଶଙ୍କର ଭୋଇ ଆମକୁ ବହୁତ ବହୁତ ଭଲ୍ କଥା ଦୁଇ ପଦ୍ କହେସନ୍, ଯେନ୍ଟା କି ଆମର ଗାଁ ଗହଲିରେ ଡେୟାରୀ ମିଲ୍କ ଖୋଲା ହେବା ଆଉ ଗାଏ ଦୁଇ ପଟ ରଖ କହେସନ୍। ମିଟିଂ ସରଲା ପରେ ସମସ୍ତଙ୍କର ଲାଗି ଖାଇବାର ବ୍ୟବସ୍ଥା କରିଥିସନ୍, ତ ସେନେ ଆମେ ସମସ୍ତେ ଖାଇ ପକାସୁଁ ଆଉ ଖାଇ ପିଇ ସାରଲା ପରେ ଆମର ଯିବା ଟାଇମ୍ ହେସି, ଘର୍ ଆସବା ଟାଇମ୍ ହେସି, ତ ଆମେ ସମସ୍ତେ ଘରକେ ବାହାରସୁଁ। ଆଉ ଭିଡିଓ ଆଜି ଆର୍ ଭଲ୍ ଲାଗଲା ଭିଡିଓ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫଲୋ କରବେ, କମେଣ୍ଟ କରବେ।